ଜୟ ମା ଦୁର୍ଗା। ହ୍ୟାଲୋ ଫ୍ରେଣ୍ଡସ୍, ସବୁ ବଡ଼ମାନକୁ ମୋର ଜୁହାର। ଆପଣମାନକୁ ସମସ୍ତଙ୍କୁ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍‌କେ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ଥିଲା ଗେମ୍ ଖେଲୁଥିଲୁ, ଭାଇ ହେଲା କି ଏଟା? ନାଇଁ। ଇହାଦେ ସେଟ୍ କଲେ ଏଟା ଦେଖୁଛେ। ହଁ। ତ ଫ୍ରେଣ୍ଡସ୍, ଏଇଟା ଆସଲା ଅରମାନ ବେଟା, ଆଉ ଏଇଟା ସୁମି ଆସଲା ବେଲେ ଏଇଟା ପଠେଇ ଦେଇଛେ, ଆଉ ଦଶହରାର ମିଠା ସିଠା। ତ ମୁଇଁ ଏଇଟା ବାହାରିଛେ ଟିକେ ଯିବାର୍ ଲାଗି, ଏଇଟା ମୁଇଁ ଟିକେ ମନ୍ଦିର ଆସି, ଦୁର୍ଗା ମନ୍ଦିର ଟିକେ ବାହାରିଛେ, ଆଉ ତାରପରେ ଏଇଟା ଅଛି, ମୁଇଁ କାଢ଼ବି। ତ ଫ୍ରେଣ୍ଡସ୍, ଇଟା ଆମେ ନାନୀ ସାଙ୍ଗେ ଆସିଛୁଁ ଦୁର୍ଗା ମାଙ୍କର ମନ୍ଦିର, ଆଉ ଏନେ ଦର୍ଶନ କରିକିରି ପରିକ୍ରମା ଟିକେ କରୁଛୁଁ। ଆଉ ନାନୀ ଛୁଆ ପିଲା ଧରିକିରି ଆସିଥିଲେ ଟିକେ ଟାଇମ୍ ରହିପାରସି, ଆଉ ଯଦି ବାବୁକେ ଛାଡ଼ିକିରି ଆସିଛେ ବେଲେ ବେଶୀ ଟାଇମ୍ ନାଇଁ ରହେ। ତ ଆମେ ବେଶୀ ଟାଇମ୍ ନାଇଁ ରହି ଦର୍ଶନ କଲୁଁ। ଆଉ ଇନେ ନାନୀ ଦୁର୍ଗାଙ୍କର ସହସ୍ରନାମ ଟିକେ ପଢ଼ଲା, ଆଉ ତାରପରେ ଆମେ ବାହାରି ଆସିଥିଲୁ। ଆଉ ଏଟା ଆଲତି ଟାଇମ୍ ହେଇଗଲାନ, ସନ୍ଧ୍ୟା ଆଲତି ଟାଇମ୍। ଆଉ ଯେନ୍ ହିସାବେ ବଜା ବଜଉଥିସନ୍ ଯେ ତ ନାଇଁ କହୁନ ପୁରା, ଆଉ ଯା ବାଗି ନାଇଁ ଲାଗେ, ବଢ଼ିଆ ଲାଗ୍ସି। ବାକି କାଁ କର୍ମା, ଛୁଆ ପିଲା ଛାଡ଼ିକିରି ଆସିଥିଲେ ଟିକେ ଜଲ୍ଦି ଯିବାର୍ ଲାଗି ଏକା ପଡ଼୍ସି। ତ ଏଟା ଆଲତି ଦେଲା ବେଲକେ ଆମେ ଏଇଟା ବାହାରି ଆସ୍ଲୁନ ମନ୍ଦିରରୁ। ଆଉ ଦର୍ଶନ କରି ହେଲା, ହେଟା ବଡ଼୍ କଥା ଏ। ଆଉ ଫ୍ରେଣ୍ଡସ୍, ମୁଇଁ ଏଇଟା ଆସ୍ଲି ମନ୍ଦିରରୁ, ଆଉ ଆଲତି ଚାଲିଥିଲା ତ ଆଲତି ସରବାର୍ ତକ୍ ନାଇଁ ରହି, ଆଉ ଛୁଆମାନଙ୍କୁ ନାଇଁ ନେଇଥେଇ, ଡେରି ହେଇଯାଇଥିତା, ତ ଟିକେ ଟାଇମ୍ ରହିଲୁ ଆଉ ଆସ୍ଲୁ। ଆମେ ଦେଖଉଛେଁ ଏଇଟା। ତ ଫ୍ରେଣ୍ଡସ୍, ଇଟା ଥିଲା ଶନିବାର ଦିନର ଭିଡ଼ିଓ। ବାକି ମତେ ଖାସ ହଉଛେ, ଆଉ ହେଥିର୍ ଲାଗି ଏକା ମୁଇଁ ଭିଡ଼ିଓ ଟିକେ ଲଙ୍ଗ୍ ବି ନାଇଁ କରବାର୍, ଆଉ ମଝି ମଝି ନାଇଁ ବି ଦେବାର୍। ତ ଏନେ ଦେଖୁନ୍, ଇଟା ସୁମି ଇଟା ଆନିଛେ, ଆଉ ଇଟା ସବୁ ମା ନିଜେ କରି ଦେଇଛନ୍, ଆରସା, ଲୁଚି, ତାରପରେ ଇଟା ମୁଗ ମଣ୍ଡା ଆଉ ଆଲୁଚପ୍। ଆଉ ଏ ମିଠା ତ ମୋର୍ ଫେଭରାଇଟ୍ ପୁରା, ତ ସବୁ ସମସ୍ତଙ୍କର ପସନ୍ଦ ପୁରା, ଯାହା ବି ଅଛେ ଏଥିରେ। ତ ଫ୍ରେଣ୍ଡସ୍, ସବୁ ମିଠା ଯେତେ ବି ଯେନ୍ ବି ମିଠା ଅଛେ, ସବୁ ମିଠା ଭିତରେ ମତେ ଏଇ ମିଠା ବହୁତ ଭଲ୍ ଲାଗ୍ସି। ଏଟା ଖାଲି ବରଗଡ଼େ ଏକା ମିଲ୍ସି। ତ ସୁମି ଯେବେ ବି ଯାଏସି, ଏଟା ସୁମିକେ ବି କହିଥିସି, ଆଉ ତାର୍ ବାହାରେ ମୋର୍ ଭାଉଜକେ ବି କହିଥିସି। ତ ବରଗଡ଼ରେ ହିଁ ଖାଲି ମିଲ୍ସି, ତ ବରଗଡ଼ରୁ ଆନବାର୍ ଲୋକ୍ ଦୁଇ ଜଣ ନ। ତ ଏଟା ବହୁତ ସବୁ ଗୋଟେ ଗୋଟେ ଟିକେ ଉପରେ ଚିନି ବସଲା ବାଗି ଦେଇଥିସି, ବାକି ଏଟା ପୁରା ସଫ୍ଟ, ଭିତର ତକ୍ ପୁରା। ଆଉ ଫ୍ରେଣ୍ଡସ୍, ଏଟା ଥିଲା ରାତି ଟାଇମ୍। ଦେଖୁନ୍, ଏଟା 8 ବାଜବାର୍ ଲାଗି ଆଉ 20 ମିନିଟ୍ ଅଛେ। ତ ପରୀ ରେଡ଼ି ହେଇ ବସଲାନ ଯିବାର୍ ଲାଗି ଟିଉସନ୍। ଆଉ 8 ବଜେ ଟିଉସନ୍ ବେଲେ 10-15 ମିନିଟ୍ ଥିସି ଆଉ ବାହାରି ବସସନ୍। ରେଡ଼ି? ତ ଏଟା ଦେଖୁନ୍, ସେ ରେଡ଼ି ହେଇ ବସୁଛେ। ଆଉ ସବୁ ତ ତାର୍ ମନ୍ ପସନ୍ଦର ହେଇଛେ। ଆଜି ତାକେ ଆଲୁଚପ୍ ଭଲ୍ ଲାଗ୍ସି, ତାରପରେ ମିଠା ଭଲ୍ ଲାଗ୍ସି, ମୁଗ ମଣ୍ଡା ବି ଭଲ୍ ଲାଗ୍ସି। ଆମର୍ ପରୀକେ ମଣ୍ଡାଟା ବହୁତ ଭଲ୍ ଲାଗ୍ସି, ଆଉ ବେଶୀ କରି ମୁଗ ମଣ୍ଡା, ଆଉ ତାର୍ ବାପାକେ ବି ଭଲ୍ ଲାଗ୍ସି। ତ ଏଟା ଇନେ ଥୁଆ ହେଇଛେ, ଆଉ ଚାଲିଛେ ତାର୍ ଖାନା ପିନା। ଦେଖୁନ୍, ଇଟା ଟିକେ, ସେଟା ଟିକେ, ସବୁ ଟିକେ ଟିକେ ଟେଷ୍ଟ କରି ଆନଲାନ। ଆଉ ତାହାକେ ସବୁ ସବୁ ବହୁତ ବଢ଼ିଆ ଲାଗଲା ପୁରା। ତ ଆଜ୍ ସନ୍ଧ୍ୟାରେ ଆମେ କିଛି ନାଇଁ ବନେଇନ, ଏଠି ତ ଆରାମରେ ସେମାନେ ଖୁସ୍ ବୁବରେ ଖାଇକରି ପୁରା। ଯାହା ବି ଖାଇବାଟା ଥିବା ଦିନ ବେଲା ଖ ଖ ଖ ବେଲେ ନାଇଁ ଖାନ୍, ଆଉ ରାତି ପଢ଼ି ବସଲା ବେଲକେ, ସକାଳ କଲା ବେଲକେ ଦେଖିବେ ବେଲକେ ସବୁ ଖତମ ହେଇଯାଇଥିବା। ତ ଆମର୍ ଘରେ ଖାଇବାରଟା ପିଇବାରଟା ସବୁ ବେଲେ ଟିଫିନ୍ ଆଇଟମ୍ ମାନେ ବୋଲୁନ୍ ତ ସବୁ, ଭାତ ଖାଇବାର୍ ନାଁ ନାଇଁନ। ଭାତ ଯେତ୍କି ନାଇଁ ହେଲେ ସେତ୍କି ଭଲ୍। ଏବର୍ ସବୁ ଛୁଆମାନଙ୍କୁ, ଆମର୍ ଛୁଆ ବୋଲିକିରି ଏଇଟା କହିକିରି ଯାଇଛେ, ଗୁଟେ ଜାଗାରେ ବେଲେ ଗୁଟେ ଟିଫିନ୍‌ରେ ସବୁ ରଖିଦେଇଥ, ଆଉ ରାତିରେ ମୁଇଁ ଖାଇମି ବୋଲିକିରି। ଆଉ ଫ୍ରେଣ୍ଡସ୍, ମୁଇଁ ଯେନ୍ତାକି ଆପଣମାନଙ୍କୁ କହିଛେଁ ଯେ ଭିଡ଼ିଓ ଟିକେ ଲଙ୍ଗ୍ କଲେ ଖାସି ହେଇଯାଉଛେ, ହେଥିଲାଗି ମୁଇଁ ସର୍ଟ ଏକା ରଖୁଛେଁ। ତ ଆଜିର୍ ଲାଗି ଏତ୍କି ଏକା ଫ୍ରେଣ୍ଡସ୍, ନେକ୍ସଟ ଫେର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ବ୍ଲଗ୍‌ରେ। ତ ହେତ୍କି ବେଲ୍ ତକ୍ ଭିଡ଼ିଓକେ ଲାଇକ୍ କରୁନ୍, କମେଣ୍ଟ କରୁନ୍, ଆଉ ଯେନ୍ ମାନେ ନୂଆ ଜୁଡ଼ି ହଉଛନ୍ ମୋର୍ ଚ୍ୟାନେଲ୍‌ରେ, ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦଉନ୍। ରହିଲି ଫ୍ରେଣ୍ଡସ୍, ବାଏ।